ହ୍ୟାଲୋ ସାଙ୍ଗମାନେ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ମା ସମଲେଇଙ୍କ ଦୟାରୁ ଭଲସେ ଥିବେ। ମୁଇଁ ରୀନା, ମୋର୍ ଚ୍ୟାନେଲ୍ ଅରିନା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ମୋର୍ ଭିଡ଼ିଓ ମାନେ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ନୂଆଖାଇର ଭିଡ଼ିଓ ତ ମୁଇଁ ଦୁଇଟା ଦେଇ ସାରିଲିନ, ବହୁତ ସାରା ଭଲ ପାଇବା ଦେଇଛନ୍ ସେଥିରେ, ସେଥିର୍ଲାଗି ଆପଣମାନଙ୍କୁ ସମସ୍ତଙ୍କୁ ଦିଲ୍ ସେ ଧନ୍ୟବାଦ। ଆଉ ଆଜି ବି ବହୁତ ସୁନ୍ଦର ଭିଡ଼ିଓ ଗୁଟେ ଯିବା। ଆଜିର୍ ଭିଡ଼ିଓରେ ମୁଇଁ ସେୟାର କରମି ଶଙ୍ଖ ଫୁକା, ହୁଲାହୁଲି ଆଉ ଆମର୍ ଜାତିର୍ ଦୁଇଟା MBBS ପଢୁଛନ୍, ଡକ୍ଟର ହେବାର୍‌କେ ଯାଉଛନ୍। ସେ ଦୁଇ ଜଣ ଡକ୍ଟର କିଏ କିଏ ଯେ ଆପଣମାନେ ଇ ବ୍ଲଗ୍‌ରେ ଦେଖବାର୍‌କେ ପାଇବେ। ଆଉ ସବୁ ମାନ୍ୟଗଣ୍ୟ ବ୍ୟକ୍ତିମାନେ ଇନେ ଅଛନ୍, ସମସ୍ତେ ବହୁତ ବୋଇଲେ ମତେ ସପୋର୍ଟ କରସନ୍। ଆମର୍ ଜାତିର୍ ବହୁତ ଜଣ ଅଛନ୍ ଯେନ୍‌ମାନେ କି ଭିଡ଼ିଓ ବନାବ ଦେବ, ଆଉ ଆମର୍ ସମାଜର ଗର୍ବ ଏ, ଆମର୍ ସମାଜର ସବୁ କିଛି ସେୟାର କରବ ବୋଲି ବହୁତ ଜଣ କହେସନ୍। ସେଥିର୍ଲାଗି ସେମାନକେ ବହୁତ ବହୁତ ଧନ୍ୟବାଦ। ଆଉ ମୁଇଁ ପର୍ଟିକୁଲାରଲି ତ ଇନେ ନାଁ ନି କହେ, ବାକି ବହୁତ ଜଣ ଅଛନ୍ ଯେନ୍‌ମାନେ ମତେ ସପୋର୍ଟ କରସନ୍। ଠିକ୍ ଅଛେ, ଦେଖୁନ୍ ଇଟା ଖାନା ପିନା ଇଟା ଚାଲିଥିଲାନ, ଯେହେତୁ ଟିକେ ଆଗରୁ ମୁଇଁ ଆସି ନି ପାରଲି, ବହୁତ ଜଣ ଖାଇକରି ଯାଇଥିଲେନ, ଆରୁ ଇଟା ଅଧା ଖାଉଛନ୍। ଆଉ ଖାନା ପିନା ବି ବହୁତ ପୁରା ବଢ଼ିଆ ହେଇଥିଲା ସବୁ। ଗୁପଚୁପ୍ ହେଇଥିଲା, ତାପରେ ଦାଏଲ୍ ବେସର ହେଇଥିଲା, ତରକାରୀ ହେଇଥିଲା, ଖିରି ହେଇଥିଲା, ବଢ଼ିଆ ସବୁ ତାମାନେ ଟେଷ୍ଟ ଲାଗୁଥିଲା, ସମସ୍ତେ କହୁଥିଲେ। ମୁଇଁ ଇଟା ଲାଷ୍ଟକେ ଟିକେ ଯାଇଛେଁ ଭିଡ଼ିଓ ବନାବାର୍ ଲାଗି, ଯେହେତୁ ଆଗରୁ ଟିକେ ସେନେ ବସି ଯାଇଥିଲି। ଦେଖୁନ୍, ବହୁତ ଜଣ ଅଛନ୍। ଇଟା ଗୁଟେ ଭଞ୍ଜା ବି ଆମର, ଆଉ ଜଣେ ଭାଇ ହେବେ, ତ ସମସ୍ତେ ଇଟା ଅଛନ୍, ଆମର୍ ଜାତିର୍ ଏକା ସମସ୍ତେ ସବୁ ଚିହ୍ନା ଜନାରେ। ସେଥିର୍ଲାଗି ବହୁତ ଭଲ୍ ଲାଗ୍ସି। ସେଟା ଭଞ୍ଜାକେ ପଚରାଲି କେନ୍ତା ଲାଗୁଛେ ବୋଲି, ଭଲ୍ ଲାଗୁଛେ ସବୁ ବୋଲିକିରି କହୁଥିଲେ। ଆଉ ଦେଖୁନ୍, ଇନ ସମସ୍ତେ ଅଛନ୍, ସମସ୍ତେ ଚିହ୍ନା ଜନା, କିଏ ହେନ୍ତା ପରର୍ ନି ସେ, ସବୁ ଆମର ରିଲେସନ୍ ଏ। ହେନେ ଭଏସ୍ ଦେବାର୍ ଲାଗି ପଡୁଛେ, କାଁ ହେଲେ କି ସିଆଡ଼େ ନାଚ ବି ତ ଚାଲିଥିଲା କି, ସରି, ନାଚ ଚାଲିଥିଲା କି ଆମର ଗୀତ ବାଜୁଥିଲା, ସେଥିର୍ଲାଗି ବୋଲିକିରି ମୁଇଁ ନିକେ ଇଟା ମ୍ୟୁଟ୍ କରିଦେଇଛେଁ ଇନର୍ ଭଏସ୍‌ଟାକେ ଆଉ ସାଉଣ୍ଡ ଦଉଛେଁ। ଦେଖୁନ୍, ଇଟା ଏନେ ଗୁପଚୁପ୍‌ଟା ଦିଆ ହଉଛେ। ଗୁପଚୁପ୍ ଠାନେ ଯେନ୍ତା ହେଲେ ଟିକେ ଭିଡ଼ ରହେସନ୍। ଯେତେବେଲେ ବହୁତ ଭିଡ଼ ଥିଲା, ମୁଇଁ ସେତେବେଲେ ସୁଟିଂ ନାଇଁ କରିପାରିଲି, ଯେହେତୁ ସେ ଆଗାଡ଼େ ଟିକେ ରହିଯାଇଥିଲି, ପଛେ ଖାଇବାର୍‌କେ ଯିମାନ ବୋଇଲି, ଆର୍ ହେଥିର୍ଲାଗି ନି ଆସିତି ମୁଇଁ ଖାଇ ବୋଲିକିରି ନିକେ ଟିକେ ଇହାଦେ ଭିଡ଼ କମ୍ ଲାଗୁଛେ, ନି ହେଲେ ବହୁତ ଟେ ଭିଡ଼ ହେଇଥିଲେ। ସମସ୍ତେ ଟିକେ ଡେରି ହେଇଗଲା ଖାଇବାର୍‌ଟା। ସେଥିର୍ ବୋଲି ସମସ୍ତେ ଏକା ସାଙ୍ଗେ ତାର୍ ମାନେ ଏନେ ଖାଉଛନ୍। ଆଉ ନିଜର୍ ନିଜର୍ ଲୋକ୍ ବାକ୍‌କେ ଦେଖଲେ ବହୁତ ଖୁସି ଲାଗ୍ସି ଦେଖୁନ୍। ଆଉ ପୁରା ବଢ଼ିଆ ଲାଗୁଥିଲାନ ସବୁ। ଆମେ ତ ନିଜେ ନିଜେ ଖାଉଛୁଁ ଘର୍ ଭିତରେ, ବାକି ସମସ୍ତଙ୍କ ସାଙ୍ଗେ ମିଶିକରି ନୂଆ ଖାଇବାର୍‌ଟା ଗୁଟେ ତାର୍ ଗୁଟେ ଅଲଗା, ବୋଇଲେ ଅଲଗା ଗୁଟେ ଖୁସି ଲାଗ୍ସି, ସମସ୍ତଙ୍କୁ ଖୁସି ଲାଗ୍ସି ନ। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଦେଖୁନ୍ ଫେର୍ କାଣା ହଉଛେ ଯେ ମୁଇଁ ତ ସେୟାର କରମି। ତାର୍ ପରେ ପରେ ହୁଲାହୁଲି ଆଉ ଶଙ୍ଖ କମ୍ପିଟିସନ୍ ହେଇଛେ, ସେଥିରେ କେନ୍ କେନ୍ ମାନେ ଭାଗ ନେଇଛନ୍ ଯେ ସେଟା ବି ଦେଖାମି। ଯେନ୍‌ମାନେ ନିଟ୍ ଆସ୍ପିରାଣ୍ଟ ଅଛନ୍, ଯେନ୍‌ମାନେ MBBS ପଢ଼ବାର୍ ଲାଗି ଚାହୁଁଛନ୍, ସେ ଭାଇ ବହେନ୍‌ମାନଙ୍କୁ ଟିକେ ଦିଗ୍‌ଦର୍ଶନ ଦେବେ। କେନ୍ତା କରି ପଢ଼ଲେ ସେମାନେ କ୍ୱାଲିଫାଏ କରିପାରବେ, ଟିକେ ତାଙ୍କୁ ବତେଇ ଦଉନ୍। ନମସ୍କାର ସମସ୍ତଙ୍କୁ। ନମସ୍କାର, ନୂଆଖାଇ ଜୁହାର। ଆଉ ଏଇଟା ଗୋଟେ ମାନେ ମୌକା ଏ କି ଆପଣମାନଙ୍କ ସାଙ୍ଗରେ ମୁଇଁ ଇଣ୍ଟରାକ୍ଟ କରିପାରୁଛେ। ତ 2022 ମସିହାରେ ମୁଇଁ ନିଟ୍‌ର ପ୍ରବେଶିକା ପରୀକ୍ଷାଟା ଦେଇଥିଲି ଆଉ ମୋର୍ ସିଲେକ୍ସନ୍ ହେଇଥିଲା। ତ ଏଇଟା ମୁଇଁ ମୋର୍ ଦ୍ୱାଦଶ ଶ୍ରେଣୀନୁ ହିଁ ତାର୍ ଲାଗି ମାନେ ପଢ଼ୁଥିଲି। ତ ମୋର୍ ମାନେ ସ୍କୁଲ ବି ଚାଲିଥିଲା ଆଉ ତାର୍ ସାଙ୍ଗେ ସାଙ୍ଗେ ସେ ବହିକେ ହିଁ ଭଲସେ ପଢ଼ୁଥିଲି। ବେଶୀ ଦିନ ମାନେ ସେଥିର୍ଲାଗି ଡ୍ରପ୍ ନାଇଁ ନେଇ, ତାର୍ ସାଙ୍ଗେ ସାଙ୍ଗେ ସ୍କୁଲ ସାଙ୍ଗେ ସାଙ୍ଗେ ହିଁ ବହିକେ ଭଲସେ ପଢ଼ୁଥିଲି ଆଉ ନିଟ୍‌ରେ ସିଲେକ୍ସନ୍ ହେଇଗଲା। ତ ଆପଣମାନଙ୍କୁ ମୁଇଁ କହବାର୍ ଲାଗି ଚାହିଁବି ଯେ ଡ୍ରପ୍ ନେବାଟା ଜରୁରୀ ନୁହେଁ। ଆଉ ସମସ୍ତଙ୍କର ଅଲଗା ଅଲଗା ପଢ଼ବାର୍ ତରିକା ଥିସି। କିଏ କେନ୍ତି ପଢ଼ବାର୍ ଲାଗି ଭଲ୍ ଲାଗ୍ସି, ଆଉ ଜଣକେ ଅଲଗା ପ୍ରକାର ପଢ଼ବାର୍ ଲାଗି ଭଲ୍ ଲାଗ୍ସି। ଇମ୍ପୋର୍ଟାଣ୍ଟ ଏଟା ହେ କି ଆପଣଙ୍କୁ ବୁଝି ଆସିବାର କଥା କି ଆପଣଙ୍କୁ କେନ୍ତା କଲେ ମନେ ରହୁଛି। ଯଦି ଆପଣଙ୍କୁ ଲେଖି ଲେଖି ପଢ଼ଲେ ସୋର୍ ରହୁଛି, ତ ଲେଖି ଲେଖି ପଢ଼ୁନ୍। ଯଦି ଜଣକେ ବୁଝାଲେ ବେଶୀ ଭଲସେ ସୋର୍ ରହୁଛି, ତ ହେନ୍ତେ କରୁନ୍। ତ ଯେନ୍ତା ଆପଣଙ୍କୁ ମନେ ରହୁଛି, କାହାକେ ଫଲୋ ନାଇଁ କରି କରି, ଆଁଖ ବନ୍ଦ କରି କରି, ଯେନ୍ତା ଆପଣଙ୍କୁ ଭଲ୍ ଲାଗୁଛେ, ଆପଣଙ୍କୁ ଲାଗୁଛେ କି ଆପଣଙ୍କର ଦିମାଗଥି ରହୁଛେ, ହେନ୍ତା ହିସାବରେ ପଢ଼ୁନ୍ ଆଉ ପରିଶ୍ରମ କରୁନ୍। ପରିଶ୍ରମ ତ ସବୁଥିର୍ ଇଟା ଏ। ତ ଶ୍ରୀ ମହେଶ କୁମାର ସାହୁ, ପିତା ଶେଷଦେବ ସାହୁ, ଇଏ ବି ଜଣେ ହେଉଛନ୍ ଆମର ଜାତିର ଗର୍ବ ଏବଂ ଗୌରବ। ସେ ବାବୁ ନିଟ୍ କ୍ୱାଲିଫାଏ କରି MBBS ର ତୃତୀୟ ବର୍ଷ ଛାତ୍ର। ଆପଣମାନେ ଜାନିଛନ୍, ନିଟ୍ କ୍ୱାଲିଫାଏ କରବାରଟା ଗୁଟେ ବହୁତ କାଠିକର ପାଠ ଏ। ମୁଇଁ ଆଜି କଂସର ଡାୟଲଗ ଗୁଟେ କହେବାର୍ ଲାଗି ଚାହୁଁଛେ। ବ୍ରହ୍ମାତ୍ କୁଳ ଭବ ପବିତ୍ର ଭୋଗବଂଶୀ ବୀର ଶ୍ରେଷ୍ଠ ଉଗ୍ରସେନ ସୁତ ମୋହେ କଂସ ନାମେ ବିଦିତ ଏ ବ୍ରହ୍ମାଣ୍ଡେ। ପ୍ରତିଧ୍ୱନିରେ ପ୍ରବାହିତ ବୀର ପ୍ରସବିନୀ ମାତା ଇନ୍ଦୁମତୀର ରକ୍ତ। ବିଶ୍ୱତ୍ରାସୀ କଂସ, ଦିଗ୍ବିଜୟୀ କଂସାସୁର, ଦିଗ୍ବିଜୟର ସ୍ପନ୍ଦନର ଘଡ଼ଘଡ଼ ନିନାଦରେ କମ୍ପି ଉଠେ ଏହି 14 ବ୍ରହ୍ମାଣ୍ଡ। ବାହୁବଳେ କରିଅଛି ସ୍ୱର୍ଗ ମର୍ତ୍ତ୍ୟ ପାତାଳ ଜୟ। ଆଙ୍ଗୁଳି ନିର୍ଦ୍ଦେଶ ମାତ୍ରେ ଜନ୍ତୁପତି ଯମ ଛାଡ଼ି ଦିଏ ପଥ। ନିଶ୍ୱାସଘାତରେ ବାଲ ସୂର୍ଯ୍ୟ ହୋଇ ଅସ୍ତଭୀତ। ରେ ରେ ଅଧମ ଗଉଡ଼ କୃଷ୍ଣ ବଳରାମ। କୃଷ୍ଣ ନାମ ପାଞ୍ଜିରୁ ପୋଛି ନବ ଯମ। ସର୍ବଗୃହେ କରିବ ମଣ୍ଡୁକ ଲୀଳା। ସର୍ବ କିବା ଛାଡ଼ିଦେବେ ମଣ୍ଡୁକକୁ ଭଳି। ଅଗ୍ନିକୁଣ୍ଡରେ ଘୃତାହୁତି ଦେଲେ ଅଗ୍ନି ସିନା ଜଳି ଉଠେ ଅନେକ ପ୍ରକାରେ। ଆଉ କୀଟା ପତଙ୍ଗ କ୍ରୀଡ଼ା କରଇ ଅଗ୍ନି ନ ହୋଇ ସେଇ ଅନଳ ଗର୍ଭରେ। ଯେନ୍ଟା ବାଜେ। ବହୁତ ବହୁତ ଧନ୍ୟବାଦ କୁମୁଦିନୀ ମ୍ୟାଡ଼ାମ। ଦେଖଲେ ତ ସାଙ୍ଗମାନେ, ଆମର୍ ନୂଆଖାଇ ଭେଟ୍ଘାଟ୍ଟା ଏନ୍ତା ଚାଲିଛେ। ଆମର୍ ଇ ମଞ୍ଚରେ ବହୁତ ଜଣକେ ସମ୍ମାନିତ କରାହେଇଛେ ଆମର୍ ସମାଜର ଏଖା। ଆଉ ଦୁଇଟା ତ MBBS ବାଲେକେ ସମ୍ମାନିତ କରାହେଲା। ଆପଣମାନେ ଦେଖଲେ, ସେମାନଙ୍କରନୁ ଶୁନଲେ ବି, ସେମାନେ କାଣା କହିଛନ୍ ଯେ ଯେନ୍ମାନେ କିଛି ବେଲେ ପରିଶ୍ରମ କରବାର୍ ଲାଗି ଚାହୁଁଛନ୍ କି ଏନ୍ତା ଡକ୍ଟରୀ ଲାଇନ୍ରେ ଯାଉଛନ୍ ବେଲେ ସେମାନଙ୍କର୍ ଯେନ୍ତା ହିସାବେ ସେମାନେ ପରିଶ୍ରମ କରିକିରି ଆଜି ଆଗକେ ଯାଇଛନ୍, ଆପଣମାନେ ବି ସେନ୍ତା ହିସାବେ ପରିଶ୍ରମ କରବାର୍ ଲାଗି ଚେଷ୍ଟା କରବେ ବେଲେ ଯୁବପିଢ଼ି ମାନକେ ମୁଇଁ କହୁଛେଁ। ଆଉ ବହୁତ ଜାଗାରେ, ସରି, ବହୁତ ଜଣକେ ଆମର୍ ଇ ଜାଗାରେ ସମ୍ମାନିତ କରାହେଇଛେ, ଯେନ୍ ମାନେ କି ଆମର୍ ସମାଜ ଲାଗି କିଛି କିଛି କରିଛନ୍। ସେଟା ମୁଇଁ ନେକ୍ସଟ ବ୍ଲଗ୍ରେ ଆପଣମାନଙ୍କୁ ପୁରା ଫୁଲ୍ ଭିଡ଼ିଓ ଦେମି, ଯେହେତୁ ମୁଇଁ କୌଣସି ଭିଡ଼ିଓଟା ମିସ୍ କରବାର୍ ଲାଗି ନି ଚାହେଁ, ହେଥିର୍ ଲାଗି ବୋଲିକିରି ତିନ୍ ଚାରିଟା ପାର୍ଟରେ ଦଉଛେଁ। ସମସ୍ତେ ନିଜର୍ ନିଜର୍ ଲୋକ୍ ଏ, ନିଜର୍ ନିଜର୍ ଲୋକକେ ତ ଆମେ ଆଗକେ ବଢ଼ାବାର୍କେ ଚେଷ୍ଟା କର୍ମା ନା, ସେଥିର୍ ଲାଗି ବୋଲିକିରି ମୁଇଁ ସବୁ ପ୍ରୋଗ୍ରାମଟା କୌଣସିଟା ମିସ୍ ନି କରିକିରି ସବୁ କିଛି ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଇନେ ମୁଇଁ ବ୍ଲଗ୍ଟା ରଖୁଛେଁ। ନେକ୍ସଟ ବ୍ଲଗ୍ରେ ଫିର୍ ଦେଖା ହେମା, କେନ୍ କେନ୍ ବେଲେ କାହା କାହାକେ ସମ୍ମାନିତ କରାହେଇଛେ ଆର୍ କିଏ କିଏ କେନ୍ କେନ୍ ପ୍ରାଇଜ୍ ପାଇଛନ୍ ଯେ। ବେଲେ କେନ୍ କେନ୍ କମ୍ପିଟିସନ୍ ଥି କିଏ କିଏ ପ୍ରାଇଜ୍ ପାଇଛନ୍ ଯେ ସେଟା ଆପଣମାନେ ନେକ୍ସଟ ବ୍ଲଗ୍‌ରେ ଦେଖବେ।